ସାଙ୍ଗମାନେ, ଫେର୍ ଥରେ ଆପଣମାନଙ୍କର ପାଖକେ ମୁଇଁ ଆସିଗଲି। ଆଜିକା ଆମେ ପୁରୀ ଚନା ତରକାରୀ ବନାମା। ଦେଖ, ଅଟା ରଖିଛେଁ ବାହାର କରି କରି ଗୁଟେ ଜାଗାରେ। ଅଟାକେ ରଖଲି, ନୁନ୍ ଟିକେ ପକେଇ ନଉଛେଁ। ଦେଖ, ନୁନ୍ ଟିକେ ପକେଇ ନେଲି, ଆଉ ତାର୍ ପରେ ଏଟାକେ ଜୁଆନି ଟିକେ ଦେଇନେଲି ଅଟାରେ। ଦେଖ, ଜୁଆନି ଟିକେ ଦେଇନେଲି। ଜୁଆନି ଏଥିର୍ ଲାଗି ଦେମା ଯେ ଆମର୍ ପୁରୀ ବେଶୀ ସୁଆଦ୍ ଲାଗ୍ସି ଆଉ ଟେଷ୍ଟ ଲାଗ୍ସି। ଜାଣା ବି ବନାଲେ ଆମକେ ଟେଷ୍ଟ ଲାଗ୍ବା ଦରକାର୍ ନା। ତାପରେ ଜୁଆନିକେ ମିଶେଇ ନେଲି। ଦେଖ, ପାଏନ୍ ଟିକେ ଦେଇନେମି। ଦେଖ, ପାଏନ୍ ଟିକେ ଦେଇନେଇ ଟିକେ ଭାଇ ମିଶେଇ ନେଲି, ମିଶେଇ ନେଲି। ଦେଖ, ଦୁଇ ତିନି ଥର ଏନ୍ତା ପାଏନ୍ ଦେଇକରି ପହଲା ମିଶାମା, ଆମର୍ ପୁରୀ ଫୁଲବା ଆଉ ଟେଷ୍ଟ ଲାଗ୍ବା। ଦେଖ, ଫେର୍ ଟିକେ ପାଏନ୍ ଦେଇ ନଉଛେଁ, ଫେର୍ ଟିକେ ମିଶେଇ ନେମା, ଫେର୍ ଟିକେ ମିଶେଇ ନେମା। ଦେଖ, ଫେର୍ ଟିକେ ମିଶେଇ ନେଲି, ଫେର୍ ଟିକେ ପାଏନ୍ ଦେଲି। ଦେଖ, ତିନ୍ ଥର ହେନ୍ତା ଦେବି ପାଏନ୍ ମିଶା। ତାରପରେ ତେଲ୍ ଟିକେ ଦେଇ ନଉଛେଁ। ଦେଖ, ତେଲ୍ ଟିକେ ଦେଇନେମା ଯେ ଆମର୍ ପୁରୀ କିନି ନାଇଁ ଲଟକେ, ବେଲଲା ବେଲେ ବେଲନା ପିଢ଼ାରେ ଆମର୍ ଲଟକି ଯାଏସି ନା, ପାଉଡର ଗୁଣ୍ଡ ଦେଇନେସୁଁ ବେଲେ। ତାରପରେ ଯେନ୍ ଅଟା ପାଉଡରକେ ଦେସୁଁ, ସବୁଆଡ଼େ ଲାଗିଯାଏସି। ପାଏନ୍ ଦେଇକରି ହାତ ଦେଖ, ଫେର୍ ଚିଟକିମି। ଦେଖ, ଚିଟକା ସରିଗଲା ଆମର୍। ଚିଟକି ନେଲି, 5 ମିନିଟ୍ ଆମେ ଢାପି ନେମା ଏଟାକେ, ଢାପି କରି ରଖିନେମା। ତାପରେ ଦେଖ, ପୁରୀ ଆମର୍ ଇଆଡ଼େ ମୁଇଁ ବେଲି ନେଲିନ, ପୁରୀ ତାରପରେ ଛାନି ନେଲି। ଦେଖ, ପୁରୀ ଆମର୍ ଦେଖ କେନ୍ତା ଫୁଲି ଯିବା ଏବେ। ଦେଖ, ଆମର୍ ପୁରୀ ବେଲା ହେଇଗଲା, ଛନା ହେଇଗଲା। ଦେଖ, ପୁରୀ ଆମର୍ ରେଡି ହେଇଗଲା। ଦେଖ, ପୁରୀ ଆମର୍ ରେଡି। ଚନାକେ ସିଝେଇ ନେଇଥିଲି। ଦେଖ, ଚନାକେ ସିଝେଇ ନେଇଥିଲି ଅଧାଟିଆ, ଆଲୁ ଟିକେ କାଟି ନେଇଛେଁ, ଉଇଲ୍ ଟିକେ କାଟି ନେଇଛେଁ। ଦେଖ, ପାତଲଘଣ୍ଟା ଟିକେ କାଟି ନେଇଛେଁ। ପୁରୀ ସାଙ୍ଗେ ଚନା ତରକାରୀ ଖାଇଲେ ଭଲ୍ ଲାଗ୍ସି। ତାପରେ କଢ଼େଇକେ ବସେଇ ନେଇଛେଁ, କଢ଼େଇ ଆମର୍ ଗରମ୍ ହେଇଗଲା। ଦେଖ, ତେଲ୍ ପକେଇ ନେଲି, ତେଲ୍କେ ଟିକେ ଗରମ୍ ହେବାର୍ ଲାଗି ଛାଡ଼ମା। ଦେଖ, ତେଲ୍ ଟିକେ ଦେଇ ନେଇଛେଁ, ତାପରେ ତେଲ୍କେ ଗରମ୍ ହେବାର୍ ଲାଗି ଛାଡ଼ମା। ଗରମ୍ ହେଇଗଲା, ତାପରେ ସୁର୍ଷୋ ଫୁଟଣ୍ ଟିକେ ଦେଇନେଲି। ଦେଖ, ସୁର୍ଷୋ ଫୁଟଣ୍ ଟିକେ ଦେଇନେଲି, ସୁର୍ଷୋ ଭଲ୍ କରି ଫୁଟିଗଲା। ଦେଖ, ଫୁଟିଗଲା। ତାରପରେ ଆମେ ଏଥିରେ ଯେନ୍ କାଟିଥିଲା ଉଇଲ୍କେ ପକେଇନେମା। ସବୁ ଉଇଲ୍କେ ଦେଖ ପକେଇନେଲି, ଉଇଲ୍କେ ଭାଜି ନେଲି। ଦେଖ, ଭଲ୍ କରି ଭାଜ୍ମା, ଲାଲ୍ ହେବା ତକ୍ ଟିକେ କଲର୍ ହେଲେ ଭଲ୍ ଲାଗ୍ସି। ଦେଖ, କଲର୍ ହେଇଗଲା ସାଙ୍ଗମାନେ। ପାତଲଘଣ୍ଟାକେ ପକେଇନେଲି। ତାପରେ ପାତଲଘଣ୍ଟାକେ ଆମେ ଏଥିରେ ମିଶାମା ଭଲ୍ କରି। ଦେଖ, ମୁଇଁ ପାତଲଘଣ୍ଟା ମିଶେଇ ନେଲି। ତାପରେ ଆମେ ଏଥିରେ ପାତଲଘଣ୍ଟା ସିଝବା ବୋଲିକରି ଆମେ ଟିକେ ନୁନ୍ ପକାମା। ନୁନ୍ ଟିକେ ପକେଇନେଲି। ଦେଖ, ନୁନ୍ ଟିକେ ପକେଇନେଲି। ତାରପରେ ଏଟାକେ ଫିର୍ ଭାଜ୍ମା, ଭଲ୍ କରି ଟିକେ ଭାଜ୍ମା। ଭାଜି ନେଲା 5 ମିନିଟ୍ ଆମେ ଢାପି ନେମା। 5 ମିନିଟ୍ ଢାପି ନେଲି। ଦେଖ, ତାପରେ ପାତଲଘଣ୍ଟା ସବୁ ବିଲି ଗଲା, ଉଇଲ୍ ସାଙ୍ଗେ ମିଶି ଗଲାନ। ଦେଖ, ତେଲ୍ ଛାଡ଼ି ନେଲାନ କଢ଼େଇ। ଗୁଟେ ଗୁଟେ କେନ୍ତା ହେସି ରନ୍ଧା, ତେଲ୍ ନାଇଁ ଛାଡ଼େ, ସବୁଆଡ଼େ ଆମର୍ ସେ ପାତଲଘଣ୍ଟା ଉଇଲ୍ ପୁରା ବିଗିରି ନେଇଥିସି ଆଉ ପୁଡ଼ଲା ବାଗି ନେସି। ଏଥିରେ କେନ୍ତା ହେଇଛେ ଦେଖ। ଦେଖ, ହଲ୍ଦି ଟିକେ ଦେଇନେଲି, ତାପରେ ଧନିଆ ପାଉଡର ଟିକେ ପକେଇନେମି। ଦେଖ, ଧନିଆ ପାଉଡର ଟିକେ ପକେଇନେଲି, ତାପରେ ମିର୍ଚା ପାଉଡର ଟିକେ ପକେଇନେମା। ମିର୍ଚା ପାଉଡର ଟିକେ ପକେଇନେଲି। ଦେଖ, ଆଉ ଭଲ୍ କରି ଏଟାକେ ମିଶେଇ ନେମି। ଦେଖ, ଭଲ୍ କରି ଟିକେ ମିଶାମା, ଯେନ୍ତା ଆମର୍ ମସଲା ପୁରା ଚଟପଟା ହେଇଯିବା। ଦେଖ, ଟିକେ ଭଲ୍ କରି ମିଶେଇ ନଉଛେଁ। ଦେଖ, ମିଶି ଯାଉଛେ, ମିଶି ଦିଅ। ହଇ ଦେଖ, ମିଶିଗଲା, ଭଲ୍ କରି ମିଶିଗଲା। ତାପରେ ଆମେ କେଚର ଚନା ମସଲା ଟିକେ ପକାମା ଏଥିରେ। ଚନା ଆମେ ତରକାରୀ ବନଉଥିଲେ, ଲୋକ୍ ସିଆଡ଼େ ଆମକେ କହୁଥିସନ୍, କାଁକେ ମସଲା ମାନେ ପକଉଥିସ, ଏତେ ସୁନ୍ଦର କହରୁଥିସି ବୋଲି। ଦେଖ, କେଚ୍ ମସଲା, ଚନା ମସଲା ଟିକେ ପକେଇ ନେଲା। ତାପରେ ତାପରେ ଇଟା ଭଲ୍ କରି ଫେର୍ ଭାଜ୍ମା ଆମେ। ଭାଜି ନେଲା ଦେଖ, ପୁରା ମସଲା ଯେନ୍ତା ମିଶି ଯିବା ହେନ୍ତା ଭାଜ୍ବ। ଭାଜି ନେଲା ଦେଖ। ପୁରା ଚଟପଟା ହେଇଗଲା ଆମର୍ ମସଲା, ଚନା ମସଲା। ତାରପରେ ଆମେ ଏଥିରେ ସେ ଆମର୍ ଚନାର ପାଏନ୍ ଟିକେ ଦେଇଦେମା। ଚନା ପାଏନ୍ ଦେଲେ କାଣା ହେସି ଜାନିଛ? ଝୋଲ୍ ଟିକେ ମୋଟା ମୋଟା ହେଇଯାଏସି। ପୁରୀରେ ମୋଟା ଝୋଲ୍ ଟିକେ ଖାଏଲେ ଚନା ତରକାରୀର ମସ୍ତ ଲାଗ୍ସି। ଦେଖ, ହେଇଗଲା ମସଲା ରେଡି। କାଟିଥିଲା ଯେନ୍ ଆଲୁ କଞ୍ଚାଟାକେ ପକେଇନେଲା ମସଲାରେ, ହାଦିଟାକେ ଭାଜ୍ମା। ପକେଇନେଲା ମସଲାରେ, ଆଉ ଟିକେ ଭାଜ୍ମା। ଭାଜି ନେଲା, ତାପରେ ଆମେ ଏଟାକେ ରେ ଯେନ୍ ଚନା ଆମେ ରଖିଥିଲା ନା, ଚନାକେ ପକେଇନେମା ଆଲୁ ମସଲା ସାଙ୍ଗେ। ଦେଖ, ପକେଇନେଲା। ସବୁ ଚନାକେ ପକେଇନେମା ଆଉ ଭଲ୍ କରି ଭାଜି ନେମା। ସବୁ ମସଲା ଯେନ୍ତା ଏଥିରେ ଲାଗ୍ବା। ଦେଖ, ମସଲା ଲାଗିଗଲା ସବୁଆଡ଼େ। ଦେଖ, ଭଲ୍ କରି ଲାଗିଗଲା। ଭାଜ୍ମା ଭଲ୍ କରି ଟିକେ। ସବୁଥିରେ ଯେନ୍ତା ମସଲା ଲାଗ୍ବା ହେନ୍ତା। ତାପରେ ଆମେ ଏଇଟା ଟିକେ ଢାପି ନେମା, ଢାପି ନେମା। ତାପରେ ଏବେ ଦେଖମା ଟିକେ, ଆଉ ଟିକେ ତଲି ତୁଲା ଲାଗ୍ଲା କେନ୍ତା ବୋଲି ଟିକେ ଫେର୍ ଟିକେ ଅଡ଼େଇ କରି ଦେଖମା। ଦେଖୁନ୍, ତଲି ତୁଲା ନାଇଁ ଲାଗି ଆମର୍, ଭଲ୍ କରି ଭାଜି ହେଲାନ। ଆଉ ଟିକେ ଢାପି ନେମା, ଫେର୍ ଟିକେ ମିଶାମା ଆଉ। ଆଉ 5 ମିନିଟ୍ ତକ୍ ଆମେ ଢାପି ନେମା। ହେଇଗଲା। ଚନାର ପାଏନ୍କେ ଦେଇନେଲା ଦେଖ। ଚନା ପାଏନ୍କେ ରଖିଦେବେ, ନାଇଁ ଫିକିବେ। ଚନା ତରକାରୀ ଚନା ପାଏନ୍ ଦେଲେ ଭଲ୍ ଲାଗ୍ସି। ଦେଖ, ତାପରେ ଇଟା ଆମର ଆଲୁ କଞ୍ଚା ଥିଲା ବେଲେ ଚନା ବି ବେଶୀ ଭଲ୍ କରି ନାଇଁ ସିଝେଇ ଦେଇ, ଇହାଦେ ଫେର୍ ଗୁଟେ ପ୍ରେସର୍ ମାରିନେମା। ଚନାକେ ଆମେ ଏଥିରେ ପକେଇନେମା। ଆଲୁ ଚନା ଝୋଲ୍କେ କର, ଦେଖ, ପକେଇନେଲି। ଏଟାକେ ଫେର୍ ଥରେ ପ୍ରେସର୍ ମାରିନେମା। ତାପରେ ଭଲ୍ କରି ସିଝବା ଆମର୍। ଯଦି ମୋର୍ ଇ ତରକାରୀ ମାନେ ଆପଣମାନକେ ଭଲ୍ ଲାଗୁଛେ, ଏନ୍ତା ଚଟପଟା ଖାନା ମାନେ, ନୂଆ ନୂଆ ଖାନା ମାନେ ଏନ୍ତା ବନାମି, ଦେଖାମି, ମତେ ସବସ୍କ୍ରାଇବ୍ କରବ, ଲାଇକ୍ କରବ।